ହ୍ୟାଲୋ ଫ୍ରେଣ୍ଡସ୍, ଆଜି ମୁଇଁ ନେଇକରି ଆସିଛେଁ ଆପଣଙ୍କର ଲାଗି ବହୁତ ବଢ଼ିଆ ସୁଆଦିଆ ଗୁଟେ ଜଲଖିଆର ରେସିପି, ଯାହାକେ ଖାଇବାର ଦ୍ୱାରା ଆପଣ କେବେ ବି ତାର ସ୍ୱାଦ ଆପଣ ଭୁଲି ନି ପାରନ୍। ଏତେ ଟେଷ୍ଟି ଆଉ ବହୁତ ସଫ୍ଟ ଏ। ଉପରୁ ଆପଣ ଦେଖିପାରୁଥିବେ କେତେ ଡେଲିସିୟସ୍ ଲାଗୁଛି ଦେଖବାର୍ ଲାଗି, ଖାଇବାର୍ ଲାଗି ସେତେ ବଢ଼ିଆ ଲାଗ୍ସି। ଆପଣ ଥରେ ମାତ୍ର ବନେଇ ଦେଖବେ। ଇଟା ଆପଣ ସକାଲେ ବି ଖାଇପାରବେ, ଇଭିନିଂରେ ବି ଆପଣ ଖାଇପାରବେ, ରାତି ଡିନରରେ ବି ଆପଣ ଖାଇପାରବେ। ବହୁତ ବଢ଼ିଆ ଟେଷ୍ଟି ଏ, ହେଲ୍ଦି ଏ। ତ ଆପଣ ଇ ଭିଡିଓଟାକେ ପୁରା ଦେଖବେ। ଭିଡିଓ ଭଲ୍ ଲାଗ୍ବା ବେଲେ ଭିଡିଓଟାକେ ଜରୁର ଲାଇକ୍ କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ତ ଫ୍ରେଣ୍ଡସ୍, ମୁଇଁ ଇନେ ଗୁଟେ ଫାର୍ଷ୍ଟ ବାଉଲଟେ ନେଇଛେଁ, ଜାଲିଟେ ଦେଇ ଦେଇଛେଁ। ସେଥିରେ ମୁଇଁ 1 କପ୍, ମାନେ 1 କପ୍ରୁ ଟିକେ କମ୍ ଅଛେ ଅଟା, ଗହମ ଅଟା ନେଇଛେଁ। ଆଉ ତାର୍ ସାଙ୍ଗେ ମଇଦା ନଉଛେଁ, 1 କପ୍ରୁ ଟିକେ କମ୍ ଅଛେ। ଦୁହିଟା ମିକ୍ସ କରି କରି ମୁଇଁ ତାକେ ଚାଲି ଦେବି। ଅଟା ଆଉ ମଇଦାର କ୍ୱାଣ୍ଟିଟି ଆପଣ କମ୍ ଅଧିକା କରିପାରବେ, ଆଉ ଇ ନାସ୍ତାକେ ଖାଲି ଅଟାରେ ବି ଆପଣ ବନେଇ ପାରବେ। ଦୁହିଟାକେ ଚାଲି ଦେଲା ପରେ ଇନେ ଦେଖିପାରୁଥିବେ ତାର୍ କ୍ୱାଣ୍ଟିଟି କେତେ ହେଇଛେ। ଆଉ ଇନେ ଅଟାଟାକେ ଆପଣ ଜରୁର ଚାଲି କରି ନେବେ, ଲମ୍ପସ୍ ନି ରହେ ଯେତେବେଲେ ତାର୍ ବେଟର ବନାବେ। ସବୁଟାକେ ଚାଲି ଦେଲା ପରେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି, ତାର୍ ସାଙ୍ଗେ ଜୁଆଣି ଦେଇଦେବି। ବହୁତ ବଢ଼ିଆ ଫ୍ଲେଭର ଆସବା ଆଉ ହଜମ କରବାରେ ବି ସାହାଯ୍ୟ କରବା। ଏବେ ସେଥିରେ କଲା ଜିରା ଦେଇଦେବି, ବହୁତ ବଢ଼ିଆ ଫ୍ଲେଭର ଆନବା। ଆଉ ତାକେ ସୁଖା ହିଁ ମୁଇଁ ତାକେ ଗୋଲେଇ ନେବି। ଗୋଲେଇ ସାରିଲା ପରେ ଆମେ ତାକେ ପାଣି ଦେଇକରି ଗୋଟେ ପତଲା ବେଟରଟେ ରେଡି କର୍ମା। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ 1 କପ୍ ନେଇଥିଲି ଆଉ ଇନେ 1 କପ୍ ମୁଇଁ ଦେଇ ଦେଇଛେଁ। ଫାର୍ଷ୍ଟରୁ ଆପଣ 1 କପ୍ ନି ଦେବେ, ଅଧା ଦେବେ, ଗୋଲେଇ ନେବେ। ଗୋଲେଇ ସାରିଲା ପରେ ଆପଣ ପାଣି ଦେଇକରି ଭଲ ଭାବେ ଗୋଟେ ପତଲା ବେଟରଟେ ରେଡି କରବେ। କେତେ ପତଲା କରବେ, ମୁଇଁ ଆପଣକେ ଭିଡିଓରେ ଦେଖେଇଦେବି। ଯଦି ଆପଣ ଫାର୍ଷ୍ଟରୁ ବେଶୀ ପାଣି ଦେଇ ଦଉଛନ୍, ତ ସେଟା ଭଲ ଭାବେ ଗୋଲେଇ ନି ହୁଏ, ଲମ୍ପସ୍ ହେଇଯିସି। ତ ଆପଣ ଅଧା ଅଧା ପାଣି ଦେବେ ଆଉ ଭଲ ଭାବେ ଗୋଲେଇ ନେବେ। ଆଉ ଇନେ ମୁଇଁ ଆଉ 1 କପ୍ ମୁଇଁ ପାଣି ଦେଇଥିଲି। ଆଉ ଇନେ ଆପଣ ଦେଖିପାରୁଥିବେ କେତେ ସୁନ୍ଦର ବେଟରଟା ବନିକରି ବି ରେଡି ହେଇଯାଇଛେ। ମତେ ଇନେ ଟିକେ ବେଟର ପତଲା ଲାଗୁଥିଲା, ତାର୍ ଲାଗି ମୁଇଁ ଆଉ 1ରୁ 2 ଚାମଚ ମୁଇଁ ପାଣି ଦେଇକରି ଇନେ ଭଲ ଭାବେ ଗୋଟେ ଡାଇରେକ୍ସନରେ ଭଲ ଭାବେ ଫେଟି ଦେଇଛେଁ। ଆଉ ଇନେ ଦେଖିପାରୁଥିବେ ମୁଇଁ ବେଟରକେ କେତେ ମାନେ ପତଲା ରଖିଛେଁ, ଡୁଆରେ ଦେଖଉଛେଁ। ତ ଇ ଭଲିଆ ବେଟର ଆପଣଙ୍କର ହେବାର କଥା। ତ ଇଟା ପୁରାପୁରି ପରଫେକ୍ଟ ରେଡି ହେଇଯାଇଛେ। ତ ତାକେ ଆମେ କଭର କରିଦେମା, କଭର କରି କରି ତାକେ ସାଇଡରେ ରଖିଦେମା। ଆଉ ତାର୍ ଲାଗି ଆମେ ଗୋଟେ ଷ୍ଟଫିଂଟେ ରେଡି କର୍ମା। ଆଉ ଇନେ ଆପଣ ଦେଖିପାରୁଥିବେ, ମୁଇଁ 2 କପ୍ ପାଣି ନେଇଥିଲି, 1 କପ୍ ତ ଲାଗିଗଲା, କିନ୍ତୁ ସେକେଣ୍ଡ କପ୍ର ଅଧା ଲାଗିଛେ, ବେଶୀ ନି ଲାଗି। ଏବେ ଇନେ ମୁଇଁ ଷ୍ଟଫିଂ ଲାଗି ନଉଛେ ପନିର। ପନିର ଜାଗାରେ ଆପଣ ଅଲଗା କିଛି ବି ଆପଣ ନେଇପାରବେ, ଯେନ୍ତା କି ଆଲୁ ହଉ ୟା ତ ନନଭେଜରେ ବି ଆପଣ ବନେଇ ପାରବେ। ମୁଇଁ ଇନେ ପନିରର ୟୁଜ୍ କରୁଛେଁ। ତ ପନିରକେ ଆମେ ଇନେ ଛୋଟ ଛୋଟ କାଟିଦେମା। ଆପଣ ଚାହିଁଲେ ଗ୍ରେଟରରେ ଗ୍ରେଟ୍ ବି କରିପାରବେ, କିନ୍ତୁ ମୁଇଁ ଛୋଟ ଛୋଟ କାଟୁଛେଁ। ଆଉ ଇନେ ଦେଖିପାରୁଥିବେ, ମୁଇଁ ପନିରକେ ଇନେ 250 ଗ୍ରାମର ନେଇଛେଁ। ଆଉ ଇନେ ମୁଇଁ ପନିରକେ କାଟି ଦେଇଛେଁ। କାଟି ସାରିଲା ପରେ ଇନେ ମୁଇଁ ଗୋଟେ ପିଆଜ ନେଇଛେଁ। ପିଆଜର ଯେନ୍ କନ୍ଦା ଥିସି, ସେଟାକେ ଆପଣ ବାହାର କରିଦେବେ, ସେଟାକେ ଆପଣ ନି ଦେବେ। ଆଉ ପିଆଜକେ ବି ଇନେ ଛୋଟ ଛୋଟ ଆକାରରେ କାଟିଦେବେ। ଇନେ ଆପଣ ଦେଖିପାରୁଥିବେ ମୁଇଁ କେତେ ଛୋଟ କରୁଛେଁ। ସବୁଟାକେ ଆପଣ ଯାହା ବି ପରିବା ନେଇଥିବେ, ଏଥିରେ ସବୁଟାକେ ଆପଣ ଛୋଟ ଛୋଟ କାଟବେ, ହେଲେ ଯେନ୍ ଷ୍ଟଫିଂ ଆମେ ଦେମା ସେଟା ବାହାରକେ ନି ବାହାରେ ଆମର ପିଠାର, ସେଟା ବହୁତ ବଢ଼ିଆ ଭାବେ ସିଲ୍ ହେବା। ତ ଇନେ ଦେଖିପାରୁଥିବେ, ମୁଇଁ ପିଆଜକେ ବି କାଟି ଦେଇଛେଁ। ଏବେ ଏଥିରେ ଆମେ ଦେଇଦେମା କ୍ୟାପ୍ସିକମ୍। ତ କ୍ୟାପ୍ସିକମ୍କେ ବି ମୁଇଁ ଇନେ ଛୋଟ ଛୋଟ ଆକାରରେ କାଟି ଦଉଛେଁ। ମୁଇଁ ଇନେ କ୍ୟାପ୍ସିକମ୍କେ ଅଧା ନେଇଥିଲି, ଆପଣ ଚାହିଁଲେ ପୁରା ବି ନେଇ ପାରବେ ପନିରର କ୍ୱାଣ୍ଟିଟି ହିସାବରେ। ଆଉ ଇନେ ଆପଣ ଗାଜର ବି ଦେଇ ପାରବେ। ତ ଇନେ ଦେଖିପାରୁଥିବେ, ମୁଇଁ ସବୁଟାକେ କାଟିକରି ଇନେ ରେଡି କରିଦେଇଛେଁ, ଗୋଟେ ପ୍ଲେଟରେ ରଖିଦେଇଛେଁ। ଏବେ ଆମେ ଯିମା ବନାବାର ପ୍ରୋସେସରେ। ତ ଇନେ ମୁଇଁ କଢ଼େଇଟେ ବସେଇ ଦେଇଛେଁ ଗ୍ୟାସରେ, ସେଥିରେ ମୁଇଁ ସୋରଷ ତେଲ ଦେଇଦେବି। ତେଲ ଇନେ ଗରମ ହେଲା ପରେ ସେଥିରେ 1 ଚାମଚ ମୁଇଁ ଜିରା ଦେଇଦେବି। ଜିରା ଫୁଟିଗଲା ପରେ ମୁଇଁ ଇନେ ଯେନ୍ ପିଆଜ କାଟିକରି ରଖିଥିଲି, ପିଆଜକେ ଦେଇଦେବି। ଆଉ ତାର ସାଙ୍ଗେ ଦୁଇଟା କଞ୍ଚା ଲଙ୍କାକେ ଛୋଟ ଛୋଟ ଆକାରରେ କାଟିକରି ଦେଇ ଦେଇଛେଁ। ଆଉ ମିଡିୟମ ଫ୍ଲେମରେ ଆମେ ପିଆଜକେ ହାଲକା ଟିକେ କଲର ଆସବାର ଯାଏ ଆମେ ତାକେ ଭାଜି ନେମା। ବେଶୀ ଆପଣ ଇନେ ପିଆଜକେ ଲାଲ କରି କରି ନି ଭାଜବେ, ଟିକେ ହାଲକା ଯେତେବେଲେ ଭାଜି ହେଇଯିବା, ତାରପରେ ଆପଣ ଏଥିରେ ଦେଇଦେବେ କ୍ୟାପ୍ସିକମଟାକେ। ତ ଯେତେବେଲେ ପିଆଜ ଭାଜି ହେଇଥିବା ହାଲକା ଆଉ କ୍ୟାପ୍ସିକମଟା ଦେବେ, ତ କ୍ୟାପ୍ସିକମ ବି ତାର ସାଙ୍ଗେ ଭଲ ଭାବେ ଭାଜି ହେଇଯିବା। ଆଉ ଇନେ ଦେଖିପାରୁଥିବେ, ମୁଇଁ କ୍ୟାପ୍ସିକମକେ ଦେଇକରି କିଛି ମିନିଟ ଭାଜି ଦେଇଛି। ଇନେ ଯେତେବେଲେ ହାଲକା ଟିକେ ଭାଜି ହେଇଯିବା, କ୍ୟାପ୍ସିକମଟା ହାଲକା ଟିକେ ସିଝିଯିବା, ତାରପରେ ଆପଣ ଗୋଟେ ମିଡିୟମ ସାଇଜର ଟମାଟରକେ ଛୋଟ ଛୋଟ ଆକାରରେ କାଟିଦେବେ ଆଉ ତାକେ ଦେଇଦେବେ। ଆଉ ତାକେ ବି ମିଡିୟମ ଫ୍ଲେମରେ ଟିକେ ହାଲକା ସିଝିଗଲା ଯାଏ ଆପଣ ଭାଜିଦେବେ। ଭାଜି ହେଲା ପରେ ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା, ତାର ସାଙ୍ଗେ ହଳଦୀ ପାଉଡର ହାଫ ଚାମଚ ଦେଇଦେମା। କାଶ୍ମୀରୀ ରେଡ୍ ଚିଲି ପାଉଡର ମୁଇଁ ନଉଛେଁ ଇନେ 1 ଚାମଚ, ଜିରା ପାଉଡର 1 ଚାମଚ, ଧନିଆ ପାଉଡର 1 ଚାମଚ, ପନିର ମସଲା ଦେଇଦେବି 1 ଚାମଚ, ଆଉ ତାର ସାଙ୍ଗେ ମୁଇଁ ଗୋଲମରିଚ ପାଉଡର ହାଫ ଚାମଚ ଦେଇଛେଁ, ଆଉ ତାକେ ଭଲ ଭାବେ ଗୋଲେଇ ନେମା। ଇନେ ମସଲା ଟିକେ ହାଲକା ଭାଜି ହେଲା ପରେ ସେଥିରେ ଦେଇଦେମା ଆମେ ପନିରଟାକେ। ତ ସବୁ ପନିରଟାକେ ମୁଇଁ ଇନେ ଏକା ସାଙ୍ଗେ ଦେଇ ଦଉଛେଁ ଆଉ ତାକେ ଭଲ ଭାବେ ଭାଜିଦେବି। ଇନେ ଆପଣ ପାନିର ବିଲକୁଲ ବି ୟୁଜ୍ ନି କରବେ। ଆମେ ମସଲାଟାକେ ଶୁଖା ହିଁ ବନାମା, ଯେନ୍ ଷ୍ଟଫିଂ ବନାମା, ସେଟା ଶୁଖା ହିଁ ବନାମା। ଯଦି ଆପଣ ପାନି ଦେଇଦେବେ, ହେଲେ ଯେନ୍ ଆମେ ପିଠା ବନାମା, ସେଥିରୁ ଆପଣଙ୍କର ପାନି ବାହାରି ଯିବା, ତ ପୁରା କ୍ରେକ୍ ହେବା ପିଠା, ଭଲ ଭାବେ ନି ହୁଏ। ଆଉ ଇନେ ପନିରଟାକେ ମସଲା ସାଙ୍ଗେ 5 ମିନିଟ୍ ଯାଏ ମିଡିୟମ ଫ୍ଲେମରେ ଭଲ ଭାବେ ଟିକେ ଭାଜି ଦେବେ, ପନିର ସଫ୍ଟ ହେଇଯିବା। ତାରପରେ ଆପଣ ଗ୍ୟାସଟାକେ ବନ୍ଦ କରିଦେବେ। ଇନେ ପନିର ଆମର ଭଲ ଭାବେ ଭାଜି ହେଇଯାଇଛେ, ମୁଇଁ ଗ୍ୟାସକେ ବନ୍ଦ କରିଦେଇଛେ। ଏବେ ଆମେ ଯିମା ଆମର ବେଟର ଆଡ଼କେ। ଇନେ ବେଟରକେ ଆମର ରଖବାର 5ରୁ 10 ମିନିଟ୍ ହେଇଯାଇଛେ, ଇଟା ବହୁତ ବଢ଼ିଆ ଭାବେ ସେଟ୍ ହେଇଯାଇଛେ। ତ ଏବେ ଆମେ ଯିମା ଗ୍ୟାସ ଆଡ଼କେ। ଗ୍ୟାସରେ ମୁଇଁ ଗୁଟେ ତାୱାଟେ ଇନେ ଗରମ ହେବାର ଲାଗି ରଖିଦେଇଥିଲି। ଇନେ ତାୱା ଭଲ ଭାବେ ଗରମ ହେଇଯାଇଛେ। ତ ସେଥିରେ ଆମେ ତେଲ ଦେଇଦେମା, ୟା ତ ଆପଣ ବଟରରେ ବି ବନେଇ ପାରବେ, ଘିଅରେ ବି ବନେଇ ପାରବେ। ଆପଣ ପିଠାଟାକେ ଯେତେବେଲେ ଫାଷ୍ଟ ବନାବେ, ତ ତେଲ ଟିକେ ଭଲ ଭାବେ ଦେବେ, ଭଲ ଭାବେ ପିଠାଟା ସେଟା ବାହାରବା। ତ ଏବେ ଆମେ ଗୁଟେରୁ ଦୁଇ ଡୁଆ ଆମେ ତାୱାରେ ଦେଇଦେମା, ସେଣ୍ଟରରେ ଦେଇଦେବେ ଆଉ ହାଲକା ହାତରେ ତାକେ ରାଉଣ୍ଡ ସେପ୍ କରିଦେବେ। ଆଉ ଇନେ ପିଠାଟାକେ ଆପଣ ବେଶୀ ବଡ଼ ସାଇଜର ନି କରବେ, ତ ଇନେ ଆପଣ ଦେଖିପାରୁଥିବେ ମୁଇଁ ଯେନ୍ ସାଇଜର ବନଉଛେ। ଆଉ ଆପଣ ଧ୍ୟାନ ରଖବେ, ତେଲକେ ଟିକେ ଭଲ ଭାବେ ଦେଇଥିବେ ଫାଷ୍ଟ ପିଠା ବନାଲା ବେଲେ। ଏବେ ଆମେ କଭର କରିଦେମା ଆଉ ତାକେ ଲୋ ଟୁ ମିଡିୟମ ଆଞ୍ଚରେ ଭଲ ଭାବେ ସିଝବା ଲାଗି ଛାଡ଼ିଦେମା ଗୋଟେ ସାଇଡ। ଗୋଟେ ସାଇଡ ଭଲ ଭାବେ ସିଝିଗଲା ପରେ ତାକେ ଆମେ ପଲଟେଇ ଦେମା। ଆଉ ତାର ଉପରେ ଆମେ ଯେନ୍ ଷ୍ଟଫିଂ ବନେଇଥିଲା, ସେ ଷ୍ଟଫିଂଟାକେ ତାର ଉପରେ ଆମେ ଦେଇଦେମା। ତ ବେଶୀ ଆପଣ ନାଇଁ ଦେବେ, କମ୍ ହିଁ ଦେଇଥିବେ। ଇନେ 2ରୁ 3 ଚାମଚ ମୁଇଁ ଷ୍ଟଫିଂ ଦେଇଛେ, ଆଉ ଇନେ ଦେଖିପାରୁଥିବେ ମୁଇଁ ଗୋଟେ ସାଇଡରେ ଦେଇଛେ ଆଉ ଗୋଟେ ସାଇଡକେ ପଲଟେଇ ଦେଇଛେ। ପଲଟେଇ ଦେଲା ପରେ ଗୋଟେ ସ୍ପାଚୁଲା ହଉ ୟା ତ ପାତିଆରେ ଆପଣ ଭଲ ଭାବେ ତାକେ ପ୍ରେସର ଥି ଆପଣ ଜାକି ଦେବେ, ତାକି ଆମର ଯେନ୍ ପିଠା ଅଛି ସେଟା ସାଇଡଟା ସିଲ୍ ହେଇଯିବା ଭଲ ଭାବେ, ଆଉ ସେ ଯେନ୍ ଆମେ ଷ୍ଟଫିଂ ଦେଇଛୁଁ ସେଟା ବାହାରକେ ନି ଆସବା। ଭଲ ଭାବେ ସିଲ୍ କରି ସାରିଲା ପରେ ଉପରେ ଟିକେ ଆପଣ ତେଲ ଦେଇଦେବେ। ତେଲକେ ଦେଇ ସାରିଲା ପରେ ଦୁହି ପଟଟା ଆପଣ ଭଲ ଭାବେ ସେକି ଦେବେ। ଭଲ ଭାବେ ସେକି ହେଇଯିବା। ଇନେ ଦେଖିପାରୁଥିବେ ମୁଇଁ ତେଲ ଦେଇ ଦେଇଛେ ଆଉ ତାକେ ଭଲ ଭାବେ ସେକି ଦଉଛେ। ଇନେ ଆପଣ ଦୁହି ପଟଟାକେ ଭଲ ଭାବେ ଟିକେ ହାଲକା କଲର ଚେଞ୍ଜ ହେବାର ଯାଏ ଆପଣ ଭଲ ଭାବେ ସେକି ଦେବେ। ଆଉ ଇନେ ଆପଣ ଦେଖିପାରୁଥିବେ ଗୋଟେ ପିଠା ବନିକରି ରେଡି ହେଇଯାଇଛି ଆଉ କେତେ ବଢ଼ିଆ ଲାଗୁଛେ ଆପଣ ଦେଖିପାରୁଥିବେ। ଖାଇବାର୍ ଲାଗି ବି ସେତେ ବଢ଼ିଆ ଲାଗ୍ସି। ଆଉ ଇନେ ସେକେଣ୍ଡ ପିଠା ବି ମୁଇଁ ବନେଇ ଦେଇଛେଁ। ଇ ଭଲିଆ ସବୁ ପିଠାକେ ଆପଣ ବନେଇକରି ରେଡି କରିଦେବେ। ଇ ପିଠା ବନାବାର ବହୁତ ଇଜି ଏ, ବିନା ଅଟା ଚିଟକି କରି ଆପଣ ଇ ପିଠାକେ ବନେଇ ପାରବେ। ଆଉ ଇନେ ମୁଇଁ ସବୁ ପିଠା ବନେଇକରି ରେଡି କରିଦେଇଛେଁ। ତ ଆପଣ ଇନେ ଦେଖିପାରୁଥିବେ କେତେ ବଢ଼ିଆ ଲାଗୁଛେ ଆମର ପିଠା ଦେଖବାର୍ ଲାଗି। ଆଉ ବିନା ଝଞ୍ଝଟରେ ଏତେ ସୁଆଦିଆ ପିଠା ବନବା ନା, ଆପଣ ବାରମ୍ବାର ବନେଇକରି ଖାଇବେ, ଏତେ ଟେଷ୍ଟି ବନସି ଇ ପିଠା। ତ ମୁଇଁ ଇନେ ଆପଣକେ ଗୋଟେ ଭାଙ୍ଗି କରି ବି ଦେଖଉଛେଁ, ଖଣ୍ଡ କରି କରି ଦେଖଉଛେଁ। ତ ଇନେ ଆପଣ ଦେଖିପାରୁଥିବେ ଉପରୁ କେତେ ଡେଲିସିୟସ୍ ଲାଗୁଛେ, ଖାଇବାର୍ ଲାଗି ବି ବହୁତ ବଢ଼ିଆ ଲାଗ୍ସି, ବହୁତ ପୁରା ନରମ ଲାଗ୍ସି ଖାଇବାର୍ ଲାଗି। ଆପଣ ଥରେ ଜରୁର ଟ୍ରାଏ କରବେ, ଦେଖବେ ବହୁତ ବଢ଼ିଆ ଲାଗ୍ବା, ଆପଣକେ ବାରମ୍ବାର ବନାବାର୍ ଲାଗି ମନ କରବା। ଆଉ ଇନେ ମୁଇଁ ଆପଣକେ ଦେଖେଇ ଦେଇଛେଁ ଖଣ୍ଡ କରି କରି ବି, ଆଉ କେତେ ନରମ ହେଇଛେ ଆପଣ ଦେଖିପାରୁଥିବେ। ତ ଆଜିର ମୋର ରେସିପି ସରିଯାଇଛେ, ଆଶା କରୁଛେଁ ଭଲ୍ ଲାଗିଥିବା। ତ ଆଜି ରହିଲି, ଫିର୍ ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.